ହାଏ, ହ୍ୟାଲୋ, ଦର୍ଶକ ବନ୍ଧୁ, ସବକେ ଜୁହାର। ଆଜ୍ ମେ ମାସର 28 ତାରିଖ ଆମର୍ ଖୁଟନାପେନ୍ ଗାଁରେ ତାର୍ ପିଇବା ପାଣି ସପ୍ଲାଏ ହଉଛେ। ଇଟା GP ତରଫରୁ ହଉଛେ। ତ ଦେଖି ଦଉଥିବେ ଇନ, ଯଦି ମେ ମାସର 28 ତାରିଖରେ ଯେନ୍ଟା ପାଣିଟା ସପ୍ଲାଏ ହଉଛେ, ତ ଯେ ବି ଆନିଛନ୍ ପାଏନ୍ଟା, ସେ ଭାଇ ଉପରେ କେତେ ତାର୍ ମାନେ କଥା ମା ମାନେ ଶୁଣୁଥିବେ, ଦେଖିପାରୁଥିବ ଭିଡିଓରେ ବହୁତ କଥା କହୁଥିବେ। ତ ଲାଷ୍ଟ ଟାଇମ୍ରେ ଆପଣଙ୍କୁ ଟିକେ ଆଡ଼୍ କରିକିରି ଦେଖେଇଦେମା। ତ ଦେଖୁଥିବେ, ଯଦି ଆମର୍ GPର ଯେନ୍ ମାନେ କର୍ମକର୍ତ୍ତା, ଯେନ୍ ପଦବୀ ଦେଇ ଯାଇକିରି ଭଲ୍ କାମ୍ କରବେ ବୋଲିକିରି ଆମର୍ ଛଖଣ୍ଡ ଗାଁର ଲୋକ୍ ପଠେଇଛନ୍, ତ ତାର୍ ମାନେ ଏନ୍ତା କାମ୍ ହଉଛେ। ତ ଯଦି ଭିଡିଓଟା ଯଦି ଭଲ୍ ଲାଗ୍ବା କି ଯଦି କିଛି ଖରାପ୍ କଥା ଥିବା ଏ ଜାଗାରେ ବୋଇଲେ ଆପଣ ଆମର୍ କମେଣ୍ଟ ସେକ୍ସନରେ ଜଣେଇଦେବେ। ତ ଦେଖିପାରୁଥିବେ, ପାଣିଟା ଆକ୍ଚୁଆଲି ମେ ମାସର 28 ତାରିଖରେ ଇ ପାନିଟା ସପ୍ଲାଏ ହଉଛେ। ତ 28ରୁ ଆର୍ କେତେ ଦିନ ପରେ ଯେନ୍ ପାଏନ୍ଟା ଆଏବା, ତାର୍ ମାନେ ବର୍ଷା ବି ଯେନ୍ ହିସାବେ ହଉଛେ ଯେ ପାଏନ୍ ବି ଲୋକ୍ ନେଇଛେ ନ। ତ ଇଥିର୍ ଭିତରେ ଆପଣମାନେ ଦେଖିପାରବେ ଯେ ଯେନ୍ତା କି ଭଲ୍ କାମ୍ କରବାର୍ ଲାଗି ଲୋକ୍ ଭୋଟ୍ ଦେଇକିରି ଯେନ୍ତା ପଠେଇଥିସନ୍ ଆଗ୍କେ, ଯଦି ଖରାପ୍ କାମ୍ ହେଲେ ତ ବହୁତ୍ ହୁଡ଼ସନ୍ ବି। ତ ସେଥିର୍ ଲାଗି ମୋର୍ ମାନ ସମ୍ମାନ ରଖବାର୍ ଲାଗି ଆଜି ଭିଡିଓଟା ଇ ଭିତରେ ଆପଣମାନଙ୍କୁ ଦେଖଉଛେଁ। ଯଦି ଭୁଲ୍ ଥିବା ବୋଇଲେ ବି କମେଣ୍ଟ ସେକ୍ସନରେ ଜଣାବେ, ଭଲ୍ ଥିଲେ ବି ଜଣାବେ। ତ ଏଇଟା ମା ମାନେ ଆମର୍ ଇ ଏରିଆରେ ପାଏନ୍ ଛିଟିଛନ୍, ଅନେକ କିଛି କଥା ଥିବା, ଗାଲି ଦଉଥିବେ। ଏହି ଜାଗାରେ ଯେତେବେଲେ ମେ ମାସର 28 ତାରିଖ ପାଣିଟା ସପ୍ଲାଏ ହଉଛେ, ସେନ କିଏ ପ୍ରେଜେଣ୍ଟ ନାଇଁନ। ତ ମୁଇଁ ମତେ ଗାଲି ଦଉଛନ୍ ବୋଲନୁ। ଆମର୍ ୱାର୍ଡର ଯେନ୍ଟା 1 ନମ୍ବର ୱାର୍ଡରେ ମୁଇଁ ପ୍ରେଜେଣ୍ଟ ଥିଲି, ଆର୍ ଇ ଫଟୋଟା ଉଠେଇଥିଲି।